ମାମୁଁ ଘରକେ ତମର ନାଁ କହିଦେଲି ଲୋ ବନି। ଆର୍ ନାଇଁ ଛାଡ଼ବେ କା କହ ନାଇଁ ଯେ। ସତେ କା? ହଁ। ଆଗୋ ମାମୁଁ। ଓ। ପିଲା, ମୋର ବହୁ ନାଁ ତ କହିଦେଲେ। ହଁ। ହେଲେ ପିଲା, ଆମକେ କାଁ ନାଇଁ ଛାଡ଼। ଇଟା ସେ ନା। ଆର୍ କେନ୍ଟା ସେ? ଇଟା କେଁ? ହଁ। କାଏଁ ନାଇଁ ଛାଡ଼ମି? ତୁଇ ଲୋକେ ମୋର ଭାଉଜକେ ଆର୍ ମତେ। ନାଇଁ ବୋଇଲି ପରେ ଗୋ। ଥଡ଼େ ଦୂର ଯାକ। ଏଭେ ଆର୍ ମୁଇଁ ମାଇଝି ସାଙ୍ଗ ନି ହେବାର୍ ନ ପୁତା। କେତେ ଦିନ ଇଟା? ଏ ଭାଇ, ଇ ଲକଡାଉନ ହେଲା ଦିନ ମୁଇଁ ସାଙ୍ଗ ନି ହେବାର୍ ନ। ଆଜେ ତ ବୈରାସର ଛକରେ ବସରୁ ଉତିରଲା ସୁରୁ ନ ମୋର ହରି ଦାଦାକେ ଆର୍ ମତେ କହିଲୁ, ମୁଇଁ ଏଭେ ନାଇଁ ଗୋ ବୋଇଲୁ। ଫେର୍ ଗାଡ଼ଛୁଆ କେନ୍ତା କଲୁ? ନାଇଁ, ନାଇଁ, ପଚରେ ଦା ତୋର ହରିକେ। ଛି। କିଏ କହେଲା? ଯେ ନାଇଁ ଛାଡ଼ ନାଇଁ ଯେ। ନାଇଁ ବୋଇଲି ପରେ ଗୋ। ଗାଡ଼ଛୁଆ କାଁ ରାଜି ନାଇଁ? ମନା କରେ ଛାଡ଼ମି ବୋଇଲ। ହଁ, ହଁ। କହିଦେଲା କି ଇହାଦେ? ନାଇଁ। ମା, ମା, ହସ୍ତି ନ ରେ। କାଣା ମରି ଯାଉଛ ବୋଲୁଛେଁ? କେତେବେଲେ ହେଲେ ଘରର ମାଇଣ୍ଡ କରୁଛୁ ରେ ଗାଡ଼ଛୁଆ ଢେଲା। କାଣା ହେଲା ଯେ? ତୋତେ କନିଆ ମାଇଝି ବୋଲଛେଁ ଭେଲ ମୁଇଁ। କାଁ ବୋଇଲୁ ସେ? ନାଇଁ, ନାଇଁ, ଭାଞ୍ଜି ବୋଇଲି, ବେଡ଼ି। କିଏ ହଏ ଗୋ ମାମୁଁ? ଓ। ନେଇ ଛାଡ଼ ଗୋ ପିଲା। ନାଇଁ ବୋଇଲି ପରେ ଗୋ। ବହୁଲା। କାଁ ହେଲା ଲୋ ନନୀ? ମାମୁଁ ଘର ବିଲୁ ବିଲୁ ନି ବୋଲବାର୍ ନେଲୋ। ନାଇଁ ବୋଲୁଛ? ହଏ। କେନ୍ତା କର୍ମା? ମା, କେନ୍ତା କର୍ମା ଏ ଦେଖ ଭାଇ। କେନ୍ତା କର୍ମା? ହଁ। ଏ ନନୀ। ଆର୍ ଗୁଟେ କଥା ଲୋ ବନି। କାଣା ଲେ? କାଣା ଜାନିଛ? ହଏ। ସଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍। ହଏ, ହଏ। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ହଁ, ହଁ। ନନୀ ଲୋ, ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛେ। ମା, କେନ୍ ଧର୍ମ ଲୋ? ସତ୍ୟ, ଶାନ୍ତି, ଦୟା ଏବଂ କ୍ଷମା। ସତ୍ୟ ବୋଲିବେ। ଆର୍ ଗୁଟେ କଥା, ଶିବ ଗୋଟିଏ ଲିଙ୍ଗରେ ସ୍ଥାପିତ। ହଁ। ହେଲେ ଆଜିର ଏହି ସଭା ସ୍ଥାନଟି ହଉଛି ସହସ୍ର ଲିଙ୍ଗରେ ସ୍ଥାପିତ। ହଁ। ସମୁଦ୍ର ପାର ହେବାକୁ ଗଲେ ଯେନ୍ତା ଗୋଟିଏ ନୌକା ଦରକାର, ଇ ସଭା ସମୁଦ୍ରରେ ପାର ହେବାର ଲାଗି ଗଲେ ସେ ନୌକାଟା ଆମେ କେନ୍ଟା ଧଇଲେ ପାର ହେଇଯିମା ଜାନିଛ? କେନେ ଖୁଜିଲେ ଲୋ? ଆର୍ ଗୁଟେ କଥା ଲୋ ବନି। ମା, କାଣା ଲୋ? କବି ପଦଟିଏ ଲେଖିଛନ୍, କାଣା ଜାନିଛ? ହଁ। ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଏହି କଥା। ହଁ, ହଁ। ଆର୍ ବିନା ଆଶ୍ରେ କେହି ବର୍ତ୍ତି ନ ପାରନ୍ତି କବିତା ବନିତା ଲତା। ସତ୍ୟ କା? ସେନ୍ତା ପ୍ରକାର କବି ବୋଲନ୍ତେ ଯେ, ହଁ। ନନୀ ଲୋ, ସେଇ ମା ଶାରଳାଙ୍କୁ ହଁ, ହଁ। ସେଇ ପ୍ରସନ୍ନ କରି କିମ୍ବା ଶରଣାଗତ ହୋଇ ତାର ଗନ୍ତବ୍ୟ ପଥକୁ ଆଗେଇ ଚାଲିଥାଏ। ସତେ କା? ହଁ ରେ ନନୀ। ଆମେ ବି ସେନ୍ତା ଆଗେଇ ଯିମା। ଆର୍ ଗୁଟେ କଥା। ମା, କାଣା? କବିତା, ନନୀ ଲୋ, ହଁ। ଆଉ ବନିତା ବୋଲନ୍ତେ ଗୋଟିଏ ଝିଅ। ଝିଅ। ସେ କେବଳ ଗୋଟିଏ ପୁରୁଷ ପାଖରେ ଚିରଦିନ ପାଇଁ ଋଣୀ ହେଇ ରହିଥାଏ। ହଏ, ହଏ। ଆଉ ଲତା ବୋଲନ୍ତେ ଗୋଟିଏ ଦୁର୍ବଳ ଲହ, ସେ ଗୋଟିଏ ସବଳ ଲହକୁ ଆଶ୍ରୟ କରି ଚାଲିଥାଏ। ଚାଲିଥାଏ। ହେନ୍ତା ପ୍ରକାର ଲୋ ବନି, ହଁ। କଳି ଯୁଗରେ କେବଳ ପାର ହେବାର ଲାଗି ଗଲେ ଗୁଟେ ପଦ ଅଛେ। ମା, କାଏ ପଦ? ହରି ନାମୈବ, ହରି ନାମୈବ, ହରି ନାମୈବ କେବଳମ୍। କଳୌ ନାସ୍ତବ୍ୟମ୍, ନାସ୍ତବ୍ୟମ୍ ଗତିରନ୍ୟଥା ଲୋ। ସତେ କାଏଁ ଲୋ ନନୀ? ହଏ। ସେନ୍ତା ପ୍ରକାର କଳି ଯୁଗରେ କେବଳ ପାର ହେବାର ଲାଗି ଗଲେ ସେଇ ହରି ନାମ ଜପି କରି ଆମକୁ ଆଗକେ ଯିବାର ପଡବା। ସତେ କାଁ? କେନ୍ତା ପ୍ରକାର ଯିମା ଜାନିଛ? କେନ୍ତା ପ୍ରକାର ଲୋ? ଏ ମନ ହରି ନାମ ଏକା ସାର ରେ। ଆର୍ ହରେ କୃଷ୍ଣ ହରେ ରାମ। ଏ ମନ ଭଜୁଥା ତୁଇ ରାତି ଦିନ ରେ। ହରେ କୃଷ୍ଣ ହରେ ରାମ। ନନୀ ଲୋ, ଏ ମନ ହରି ନାମ ଏକା ସାର ରେ, ଆର୍ ହରେ କୃଷ୍ଣ ହରେ ରାମ। ଏ ମନ ଭଜୁଥା ତୁଇ ରାତି ଦିନ ରେ, ଆର୍ ହରେ କୃଷ୍ଣ ହରେ ରାମ। ଭଜିଲେ ଅଚଳା ଭକତିରେ ଅଚଳା ଭକତି, ଭଜିଲେ ପାଇବୁ ଅଚଳା ଭକତିରେ ଅଚଳା ଭକତିରେ ଅଚଳା ଭକତି। ସେଇ ହରିନାମକେ ଜପୁଥିଲେ ଆର୍ କେଭେ ନ ଦଣ୍ଡିବ କାଳ ଯମରେ। ହରେ କୃଷ୍ଣ ହରେ ମନ ହରି ନାମ ଏକା ସାର ରେ, ଆର୍ ହରେ କୃଷ୍ଣ ହରେ ରାମ। ମନ ଭଜୁଥା ତୁଇ ରାତି ଦିନରେ, ଆର୍ ହରେ କୃଷ୍ଣ ହରେ ରାମ। କାଁ ହେଲା ଲେ? ହରି ନାମ ଶବ୍ଦ ମନରେ ଯେତେ ଦୂର ଯାଏ, ହଏ, ହଏ। ଆର୍ ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଳାଏ। ସେନ୍ତା ପ୍ରକାର ଲୋ ବନି। ହଏ। ନାମ ଗଣ୍ଠି ଧନ କରି ତୋର ଜୀବନରେ ଲଭିଲୁ ମୁକତି ଧାମ। ଜନମେ ମରଣେ ନାମ ସଂକୀର୍ତ୍ତନରେ ରଖିଥିବ ତୋର ପ୍ରାଣ। ନାମ ଗଣ୍ଠି ଧନ କରି ତୋର ଜୀବନରେ ଲଭିଲୁ ମୁକତି ଧାମ। ଜନମେ ମରଣେ ନାମ ସଂକୀର୍ତ୍ତନରେ ରଖିଥିବ ତୋର ପ୍ରାଣ। ସେହି ସିନା ଏକା ଜୀବନର ସଖାରେ, ଜୀବନର ସଖା। ସେହି ସିନା ଏକା ଜୀବନର ସଖାରେ, ଜୀବନର ସଖା, ଜୀବନର ସଖା। ଏ ନନୀ, ଆର୍ ତାର୍ ପାଦେ ଯିମା ଶରଣ ରେ, ହରେ କୃଷ୍ଣ ହରେ ରାମ। ଏ ମନ ହରି ନାମ ଏକା ସାର ରେ, ଆର୍ ହରେ କୃଷ୍ଣ ହରେ ରାମ। ଏ ମନ ଭଜୁତା ତୁଇ ରାତି ଦିନ ରେ, ଆର୍ ହରେ କୃଷ୍ଣ ହରେ ରାମ। ନନୀ ଲୋ, ଯାହା ହେଲାନ ହେଲାନ, ଆର୍ ନେଇ ଛାଡ଼ବେ କହ। ସତ୍ୟ। ଓ! ଯାହା ହେଲାନ ହେଲାନ। ହଁ ବୁତା। ଆମକେ ଗାନେ ଛାଡ଼ନ ପିଲା। ନେ ବୋଇଲେ ପରେ ଗୋ। ଓହୋ। ଏ ଗୋ ମାମୁଁ, ଖୁଣି ଦେ। ନାଇଁ ଗୋ। ହଁ ଗୋ, ମାମୁଁ ମଲାଟା ବୋଲି ସିନା କହୁଛୁ। ଆଗୋ ହେନ୍ତା ନାଇଁ ରେ ପୁତା। କାଁ ହେଲା? ତୁମେ ହେନ୍ତା ବୋଲସ ବୁଆ, ଆର୍ ତମର ଘର ମୁହଁକେ ଗଲେ ଦୌଡ଼ି ଦୌଡ଼ି ପଲେଇ ଯାଏସ। ଗାଡ଼ଛୁଆ ଘର ପାସ୍କେ ଯାଏସୁ ଆର୍ କେନ୍ତା କରମୁ? ହାୟ, ହେଥିର୍ ଲାଗି ନାଇଁ। ନାଇଁ, ଇଥର ପୁରା ଘରକେ ଢୁକେଇ ଦେମୁ। ନାଇଁ ବୋଇଲେ। ଢୁକାମୁ ଇଥର। ସତ ତମର ମୁଡ୍ ଖାମି, ଢୁକାମି। ତୁଇ ହେନ୍ତା ବୋଲସୁ ବୁଆ, ଠକି ଦେସୁ। ହୟ, ହୟ। ମାନେ ଛାଡ଼ନି ଯେ। ନାଇଁ ବୋଇଲେ ପରେ ଗୋ। ହେ ଦେଖ ତ। ହଁ। ହେ ଆମର ପୋଲିସ ଆଜ୍ଞାକେ ଖାଲି ଡରେଇ ଦିଅ। ହେ ଆଜ୍ଞାକେ ବଡ଼ା ଡର। କିଛି ନାଇଁ ପୁତା, କିଛି ନାଇଁ। ବଡ଼ା ଦେଖୁଛ କି ନାଇଁ? କିଛି ନାଇଁ, କିଛି ନାଇଁ, କିଛି ନାଇଁ। ଏ ନନୀ, ଡରୁଛ ବା? ମା ଗୋ, ତାକର ବଡ଼ା ଦେଖୁଛ କି ନାଇଁ କେଡ଼େଟା ଯେ? ହେ, ଦେଖା। ଯାଉଛେ ହେଟା। ହୟ, ଦୁର୍ବଳ ହେଇଗଲାନ। ବହୁଲେ। କାଁ ବୋଇଲେ ଲୋ? ମାମୁଁ ଘର ତ ନାଇଁ ବୋଲୁଛନ୍ ଲୋ ଭାଇ। ନାଇଁ ବୋଲୁଛନ୍? କେନ୍ତା କର୍ମା? ମାର୍ କେନ୍ତା କର୍ମା ଲୋ ଭାଇ, ଦେଖ। ସତେ କାଁ? ହଁ। ହେଲେ ମାମୁଁ ଘରେ ଯେତେବେଲେ ବିପଦ ପଡ଼ିଥିସି ଆମକୁ ପାଖକେ ଆଇବେ ଜାନିଛ କି ନି? ଆର୍ ଆମକୁ କେତେବେଲେ ଦୁଃଖ ସୁଖରେ କେତେବେଲେ ସାହା ନାଇଁ ହଁ। ଗୋଡ଼ ହାତ ଜମା ଗାର୍ ସାର୍ ଚେଇଥିବା, ତେଲ୍ ଟିକେ ଧରିକିରି ଆଇଲୁ ବୋଲେ ସେଦିନ ତୋର ମୁଡ଼ିକେ ପଚାମି। କେ? ମୁଇଁ କାହିଁ ଯିମି ଆର୍ ଯେ? ଫେର୍ କିରେ ଗୁହାଲ ତୁମାର ଖାନେ ଚ, କେତେ ଦିକେ ଛଞ୍ଚୁଛ? ହଁ, ହଁ। ନେଇ ଛାଡ଼ ବୋଇଲା କି ନାଇଁ ବୋଲୁଛ? ନାଇଁ ବୋଇଲେ, ବୋଇଲେ। ହଏ, ଆଜିର ଜୀବନ କାଲକେ ନାଇଁ, ଜାନିଛ କି ନି? ହଁ, ହଁ। ଏନ୍ତା ହୁକିରିଆ ନାଇଁ ହବ ସବୁବେଲେ। ହଁ, ହଁ। ମାମୁଁ ଗୋ, ଏନ୍ତା ପ୍ରକାର ଗୋ ପିଲା। ହଁ। କାଣା ଜାନିଛ? କାଁ ହେଇଛେ? କହିଦେମି ନାଇଁ କାଁ? ଏ ମା, କହିଦେ। ସତେ। ହଁ। ମାଟିର ବିନା ମାଟି ଦିନେ ମିଶି ଯିବା। ମିଛ ମାୟା ଖେଲ ଘର ସରି ଯିବା। ମାମୁଁ ଗୋ, କେନ୍ତା କର୍ମା ଗୋ ପିଲା? ତୁମେ ତ କହେଲା କି ନାଇଁ ନେଇ ଛାଡ଼େ ବଏଲ। ନାଇଁ ନେଇ ଛାଡ଼, ସତେ କାଏଁ? ତାହେଲେ ଯିମା ନା ଗୋ ପିଲା। ଆର୍ ପାନି ନି ସା ସା ସା, ପାନି ନି ରେ ରେ ରେ, ସା ରେ ରେ ଗା ଗା ନି ପା ପା ରେ ଗା ଗା ମା ପା ପା ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟିର୍ ବିନା ମାଟି ଦିନେ। ଘର ସରି ଯିବା। ମାଟିର୍ ବିନା ମାଟି ଦିନେ ମିଶି ଯିବା। ମିଛ ମାୟା ଖେଲ ଘର ହେ ସରି ଯିବା। କେତେ ବଲୁ ମନ ମୋର, କେତେ ବଲୁ ମନ ମୋର, ଆର୍ କେହି ନୁହେଁ କାହାର ହାୟ ରେ ମୂଢ଼ ମନ। ନନୀ ଲୋ, ଏ ନନୀ, ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁଛେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ହେଲାନ ଗୋ ପିଲା, ଆର୍ ନେଇ ଛାଡ଼ ନାଇଁ ଯେ। ସତେ କେଁ? ମାମୁଁ ଗୋ, ତମକୁ କହିଲି ପରେ ଗୋ ପିଲା, ମିଛ ମାୟା ସଂସାର, କେହି ନୁହେଁ କାହାର, ଆଜିର ଜୀବନ କାଲକେ ନାଇଁ, ଜାଣିଛ କି ନାଇଁ? କେନ୍ତା ପ୍ରକାର ଜାଣିଛ? କେନ୍ତା ପ୍ରକାର? ଏତେ ଆଇଛୁ ଦିନେ ଏକଲା, ଏତେ ଯିବୁ ଦିନେ ଏକଲା, ଗଲା ବେଲେ ସାଙ୍ଗେ ତୋର କେହି ନାଇଁ ଯାନ୍, ହାୟ ରେ ପାଗଲା। ଏତେ ଆଇଛୁ ଦିନେ ଏକଲା, ଏତେ ଯିବୁ ଦିନେ ଏକଲା, ଗଲା ବେଲେ ସାଙ୍ଗେ ତୋର କେହି ନାଇଁ ଯାନ୍, ହାୟ ରେ ପାଗଲା। କେତେ ବଲୁ ମୋର ମୋର, କେତେ ବଲୁ ମୋର ମୋର, ଆର୍ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଲା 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 ଲା। କେନ୍ତା କର୍ମା ରେ ବନି? ହଁ? କେନ୍ତା କର୍ମା, ନାଇଁ ଛାଡ଼ ବୋଲୁଛନ୍ ଯେ। ମା, କେନ୍ତା କର୍ମା ଯେ, ମୋର୍ ତ ବୁଦ୍ଧି ବନା ହେଇଯାଉଛେ। ସତେ କେଁ? ମା। ମାମୁଁ କେ ନାଇଁ ଛାଡ଼ ଗୋ ପିଲା। ସତେ ନାଇଁ ଛାଡ଼? କେନ୍ତା କାଁ? ବଡ଼ା ଡର ଲାଗୁଛେ ଦେଖ, ଏତ୍କି ଅନ୍ଧାର ରାତି କେନ୍ତା କରି ଏକଲା ଯିମୁ? ଡରୁଛ ଗୋ? ଏ କାଁ ହେଲା ଯେ ଡର ଲାଗୁଛେ? କହିଦେମି ନାଇଁ କାଁ? ଏ ମା, କହିଦେବୁ ତ। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ହେବା ଉଛୁର। ହେ ମାମୁଁ ଗୋ ମୋର। କେନ୍ତା କରି ଆମେ ଏକେଲା ଯିମୁ ମୋର୍ ମାମୁଁ ଗୋ। ଆରେ ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ଘେବାଉଛୁର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ ଘେବାଉଛୁର, ହେ ମାମୁଁ ଗୋ ମରା। ଆରେ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ହେ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ? ଇ ଗାଁର୍ ପିଲେ ବଢ଼େ ଉତ୍ପତିଆ ଉଠେଇ ନେବେ ହେ ଗଇର। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ? ଇ ଗାଁର୍ ପିଲେ ମା ବଢ଼େ ଉତ୍ପତିଆ ଉଠେଇ ନେବେ ହେ ଗଇନୁ। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ହେ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ ଗୁଟେ କଥା ଗୋ ମାମୁଁ, ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ଗୁଥିସନ ଚାବୁହା। ସକାଲ ପାଗୁନ ପାଗୁନ ଚୁମି ନେବେ ମହୁ, କେହି ନାହିଁ ଆମ ସାହା। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ଗୁଥିସନ ଚାବୁହା। ସକାଲ ପାଗୁନ ପାଗୁନ ଚୁମି ନେବେ ମହୁ, କେହି ନାହିଁ ଆମ ସାହା। କାଲ ପାଖୁନ ପାଖୁନ ଛୁଇଁନେ ବେବ, ଦେଖିନା ଦିଆ ମୋର୍ ସାହା। ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଇ ଅନ୍ଧାର ରାତି ମା ଦୁରୁକେ ମୋର୍ ଛାତି, ମତେ ଲାଗୁଛେ ଗୋ ଡର ଡର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ପୁରେ ଡର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଡର। ନନି ଲୋ, ଯାହା ହେଲାନ ମୁଇଁ କହେଲି ନାଇଁ ବୋଲୁଛ ନା, ତମେ ହେଲେ କୁହ ନାଇଁ ଯେ ନାଇଁ ଛାଡ଼ବେ କାଁ ଯେ ହକିରା ପିଲା। ଆଗୋ ପିଲା, ମୁଇଁ କହେଲେ ନାଇଁ ଛାଡ଼ବ କାଁ ଗୋ? ମା, ମୋର୍ ମାମୁ ଯେ ମୋର୍ କଥା ମାନସନ୍ ବୋଲି ମୋର୍ ବହୁକେ ମୁଇଁ କେତେ ଡେରି ଫୁଲି ହେଇ କହୁଛେଁ। ତୁଇ ହେନ୍ତା ବୋଲସୁ ବୁଆ, ବଡ଼ା ଭୁରତାସୁ। ହାଁ? ତୁଇ ଭୁରତାସୁ ଖାଲି ନ। କେବେ ଗୋ? କାଁ ହେଲା? ଏ ମତେ ନାଇଁ ବୋଲୁଛନ୍ ଦେଖ ତ। ନାଇଁ ବୋଲୁଛନ୍? ହଁ। କେନ୍ତା କର୍ମା ବୋଲୁଛେଁ? ଯେନ୍ତି ହେଲେ ଆମର ଯିମା ଲୋ, ଆର୍ କାଁ କର୍ମା? ସତେ ଯିମା? ହଁ। ନେଇ ଛାଡ଼ବେ, ଟିକେ ଭୁରତେ ସୁରତେ କରି କହେଲେ। ମାମୁ ଗୋ। ହଁ। ସେଟା ଦେମି ଗୋ। କେନ୍ଟା? ଇ ଦେମି ବୋଲସୁ ବୁଆ, ଠକି ଦେସୁ। ମା, କେବେ କାର୍ ଛୁଆକେ ଠକି ଦେଲେ? ଏ ବାପର ଦିନେ ତୁଇ କାଁ ବଏଲୁ? ମା ଗୋ, ଆମର ମୂଲା ବାରିକେ ହଲ୍ ଛାଡ଼ିଦେଲି ଯେ ହେଥିଲାଗି ପଲେଇ ଗଲି ସିଆଡ଼େ ଖେଦି ଯେ ତମକେ ଆର୍ ନାଇଁ ସୁର୍ କରି ପାରଲି। ବୁଆ ଯେ ମୁଇଁ ଜୁଗିଛେଁ ଯେ ଜୁଗିଛେଁ ବସ୍। ଆଜି ସତ ଗୋ ମାମୁ। ବନେଇକି ରଖିଦେଇଛେ କାର୍ ଛୁଆ। ବୁଆ, ବସ୍ ଷ୍ଟାଣ୍ଡ ନ ବସି ବସି ବେଲ୍ ବୁଡ଼ି ଯାଇଛେ ମୋରଟା। ସତେ। ଇହାଦେ ଆଇବା, ହାଦେ ଆଇବା, ଆର୍ ଘରକେ ଆଇବା ବୋଲି ବୋଲି କରି। ମା ଗୋ, ହେନ୍ତା ନାଇଁ ଗୋ ପିଲା। ମୁଇଁ ତମକେ ଠକସି କାଁ କହ? ନାଇଁ ବୁଆ ଗୋ, ତୁଇ ତ ହେନ୍ତା ଟୁକେଲ୍ ନାଇଁ ସେ ଗୋ। ଦେସୁ, ନାଇଁ ସେ କାଁ? ମାମୁ ଗୋ, ହଁ। ନେଇ ଛାଡ଼ ନାଇଁ ଯେ ଗୋ ପିଲା। ନାଇଁ ବୋଇଲେ ବୋଇଲେ। କାଁ ହେଲା ଯେ? ହଁ। ସତେ ନାଇଁ, ନେଇ ଛାଡ଼। ହଁ। ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ଆର୍ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ନେଇ ଛାଡ଼ ଟିକେ, ଖାଲି ବଡ଼ା ଡର ଲାଗୁଛେ। କାଏଁ ହେଲା ଯେ? ମା ପରମ କ୍ରିୟା ପିଲା, ହେନ୍ତା କାଏଁ? ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଆମେ ଏକେଲା ଯିମୁ? ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ମାମୁ ଗୋ, ଆର୍ ଘରେ ମୋର ନାହିଁ ପତି ଗୋ, ଗସ୍ତକେ ଯାଇଛନ୍ତି ମାମୁ ଗୋ। ଗୋ, ଲାଗୁଅଛେ ବଡ଼ା ଡର। ଏ ନନୀ ଆମର କହିଦେଲେ ଦାଦା ତାକର ଜାନି ଗଲେ ପିଲା ରେ। ଦେବେ ଗୋ କେନ୍ଦୁ ପାହାର, ମୋର ମାମୁଁ ଗୋ, ଦେବେ ଗୋ କେନ୍ଦୁ ପାହାର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ମହୁଲି ରସ ତମକୁ ପିଲେଇ ଦେମୁ। ହଏ ଗୋ, ହଏ ଗୋ, ମୋ ଚୁରିଗାଁ ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋ ଚୁରିଗାଁ ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ମାମୁଁ ଗୋ, କାଁ ହେଲା ପଲଉଛ ଗୋ ପିଲା? ଆର୍ କାଁ ହେଇଛେ ଜାନିଛ? ଏ ଗୋପପୁରର ପିଲାମାନେ ଜୁଗିଥିସନ୍ ସବୁଠାରେ ମାମୁଁ ଗୋ। ହେସନ୍ ଗୋ ବଡ଼ା ଲୋଭାର, ମୋର୍ ପିଲା ଗୋ, ହେସନ୍ ଗୋ ବଡ଼ା ଲୋଭାର। ଆର୍ କହେ ଦିଲୀପ କୁମାର ଝାରମୁଡ଼ାରେ ତାକର୍ ଘର ପିଲା ରେ। ଲାଗୁଅଛେ ଡର ଡର, ମୋର୍ ମାମୁଁ ଗୋ, ନେଇ ଛାଡ଼ କରେ ଦୂର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ଦଧି ମହି କରି ଗୋ କେତେ ଖୁଆମୁ। ଓଏ ଗୋ, ହଏ ଗୋ, ମଧୁରିଆ ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଓଏ ଗୋ, ହଏ ଗୋ, ମଧୁରିଆ ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ନନୀ, କହଲେ ବୋଲି ନେଇ ଛାଡ଼ବେ ନାଇଁ ଯେ। ମାମୁଁ ଗୋ, ପିଲା ନେଇ ଛାଡ଼ ଗୋ ପିଲା। ମା, ଏତେ ଟାଇମ ହେଲାନ ଦେଖ ତ, ଯଦି ମୋର୍ ଦାଦା ସୁର୍ ପାଇବେ ବୋଇଲେ, ହଁ। ଆମକେ ଘରେ ରଖି ବି ନେଇ ଦିଅନ। ବୁଆ, କାଁ ହେଲା ଯେ? ମା, ହେନ୍ତାଟା ଗୋ। ଉଠାଲାଟା ଛାଡ଼ନ୍ ନେ। ହେନ୍ତା କେଁ? ହଁ। ନେଇ ବୋଇଲି ପରେ ଗୋ। ହଁ? ହଁ, ହଁ। ମାମୁଁ ଘର ତ ନେଇ ବରୁଛନ୍। ନାଇଁ ବରୁଛନ୍, କେନ୍ତା କର୍ମା? ଟିକେ ପାଖକେ ଯ, ଆର୍ ଭୁର୍ ଦେଇ କରି ଦୁଇ ଚାର୍ ପଦ୍ କହବ ଯ। ସତେ। ମାମୁଁ ଗୋ। ଓ! କେନ୍ ଆଡ଼େ ଗୋ? ଏ ନନୀ, ଯାହା ହେଲାନ ହେଲାନ, ନାଇଁ ବୋଲୁଛନ୍ ବୋଇଲେ, ଆମେ ଯାଉଁଲେ ବନି ଘରକେ ଯିମା ନାଇଁ କାଁ? ଚାଲ ରେ, ଚାଲ। ଆର୍ ଚାଲ୍ ଚାଲ୍ ଯିମା ନନୀ। ମା, ଏତେ ବେଲୁ ଗଲେ କାଁ କର୍ମା ଲୋ? କାଁ କର୍ମା ଜାନିଛ? ଆର୍ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନନୀ। ବାବୁରେ, ହଁ। ଏ, ମତେ ସେ ଛୋଟ ଗରିଆଟା ଦେବ ଲୋ। ସେ ପ୍ଲାଷ୍ଟିକ ଗରିଆ? ହଁ, ହଁ। ସତେ କାଁ? ହେଟା ଦେବ। ହଁ, ପ୍ଲାଷ୍ଟିକ କରି ଦେବ, ଦେବ, ପୁରା ଲେତେ କରିଦେ, ଲେତେ କରିଦେ ନା। ସତେ କାଁ? ଯିମା ନା ଲୋ ନନୀ, ଆର୍ ଚାଲ୍ ଚାଲ୍ ଯିମା ନନୀ। ଏ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍। ଲୋ ନନି। ହେ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଦୁଃଖ ଥିଲା ବେଲେ ସବେ ଲୁକ ବାକ, ଦୁଃଖ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ଆର୍ ସୁଖ ପାଏଲେ ନାଇଁ ପାରନ୍ ଚିନି ରେ, ଚାଲ୍ ଚାଲ୍ ଯିମା ଲୋ ନନି।